ଜୁହାର, ଜୟ ମା ସମଲେଇ। ଆଜି ମୁଇଁ ଆସିଛେଁ ମେହେର ଏକ୍ସକ୍ଲୁସିଭ୍ ସୋରୁମ୍‌କେ, ଯେନ୍ଟା କି ଆମର୍ GM college ପାଖେ ଚର୍ଚ୍ଚ ଠିକ୍ ସାମ୍ନାରେ। ଆଜି ମୁଇଁ ଆନିଛେଁ ଆପଣଙ୍କର ଲାଗି ପଶାପାଲି ପାଟ ଶାଢ଼ୀ। ପଶାପାଲିରେ ବାନ୍ଧ, ପଶାପାଲି ଦୁହିଟା ହେଇଛେ। ଦେଖ, ଇତାର କମ୍ବିନେସନ୍ ଦେଖ। ଇଟା ହେଉଛେ ତାର ଆଁଚଲଟା, କେତେ ବାରିକି ସେ ତାର କାମ କରା ହେଇଛେ ଦେଖୁନ୍, ଇତାର ଆଁଚଲରେ ଆଉର୍ ଇତାର ବଡିରେ ଦେଖୁନ୍, ଇଟା ଇତାର ବଡିରେ ବାନ୍ଧ, ପଶାପାଲି ସବୁ କାମ କରା ହେଇଛେ। ଆଉର୍ ଇଟା ହଉଛେ, ଇଟା ତାର ବ୍ଲାଉଜ ପିସ୍ ହଉଛେ, ଇଟା ତାର ବ୍ଲାଉଜ ଦେଖୁନ୍, ପୁରା ଡିଜାଇନ ବାଲା। ଆଉର୍ ଆମର ପାଖେ ଇଟା ଗୁଟେ ଅଛେ ଦେଖୁନ୍, ମେହେନ୍ଦୀରେ ବ୍ଲାକ୍। ଇଟା ହଉଛେ ମେହେନ୍ଦୀରେ ବ୍ଲାକ୍। ଦେଖୁନ୍ ଟିକେ, ଆପଣ ଟିକେ ଦେଖୁନ୍, ଆମର ପ୍ରାଇସ୍ ବହୁତ କମ୍ ପ୍ରାଇସ୍‌ରେ ଅଛେ। ଆପଣ ଆସୁନ୍, ଭାଇ ଭିଜିଟ୍ କରିକିନା ଯାଉନ୍, କେନ୍ତା ଲାଗୁଛେ, କେନ୍ତା ନାଇଁ, ସବୁ କହୁନ୍। ଯେନ୍ତା କି ଇଟା ହଉଛେ ରାନୀରେ ବ୍ଲୁ କମ୍ବିନେସନ୍, ସବୁ ୟୁନିକ୍ ପାଟ ମାନେ, ୟୁନିକ୍ ଡିଜାଇନ ମାନେ ଅଛେ ଆମର ପାଖରେ। ଇଟା ହଉଛେ ତାର ଆଁଚଲ, ରାନୀରେ ବ୍ଲୁ। ତାର ଡିଜାଇନଟା ଦେଖୁନ୍, ୟୁନିକ୍ ୟୁନିକ୍ ପାଟ ମାନେ ପାଇପାରବେ ଆପଣ। ଘାଏ ଆସିକନା ଭିଜିଟ୍ କରିକନା ଯାଉନ୍। ଜୟ ମା ସମଲେଇ, ନମସ୍କାର।